ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ସମସ୍ତଙ୍କୁ ସ୍ୱାଗତ ଆଜି ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ତ ସାଙ୍ଗମାନେ, ଦେଖୁନ୍, ଇଟା ମୋର୍ ଦିଦି ଘର ଆଉ ମୋର୍ ଭାଉଜ ଘର ଆସିଛନ୍ ଭୁବନେଶ୍ୱର। ଆଉ ଆମେ, ମୁଇଁ, ମୋର୍ ଦିଦି ଆଉ ଭାଉଜ ଇଟା ଚାଲନୁ, ଆମର୍ ଗୁଟେ କାମ୍ ଅଛେ। ତ ଆମେ ତିନି ଜଣ ଇଟା ରେଡ଼ି ହେଇକରି ଅଟୋରେ ଯାଉଛୁଁ। ଆଉ ଦେଖୁନ୍, ଇଟା ମୋର୍ ଭାଉଜ, ସେଟା ମୋର୍ ଦିଦି। ଆମେ ତିନି ଜଣ ସକାଲୁ କାମ୍ ଧାମ୍ ସାରି ଦେଇକରି ରେଡ଼ି ହେଇକରି ବାହାରଲୁ। ଆଉ ଇଟା ପହଞ୍ଚି, ଆକ୍ଚୁଆଲି ଆମେ ସେନକେ ଯାଇକରି ଆମର୍ କାମ୍ ସରେଇକରି ଫେର୍ ଆସିକରି ଇଟା ଅଟୋର ଇଏର ଅପେକ୍ଷାରେ ଅଛୁଁ। ଅଟୋ ଆସିଲେ ଫେର୍ ଯିମୁ। ଏଥିର୍ଲାଗି ଆମର୍ ପୁରା ଚେହେରା ଡଲ୍ ହେଇଯାଇଛି। ଆମେ ଆକ୍ଚୁଆଲି ସେନୁ କାମ୍ ସରେଇକରି ଇଟା ଫେର୍ ରିଟର୍ନ ଆସୁଛୁ। ଆଉ ଇଟା ଭୁବନେଶ୍ୱର, ଆଉ ସିଆଡ଼େ ଟିକେ ଦୁରିଆ ଜାଗା, ଛତାବର ଆଡ଼େ। ଫେର୍ ଆସ୍ଲା ଇଟା ଅଟୋ, ଆଉ ଅଟୋରେ ଫେର୍ ବସି ପଡ଼ଲୁ ଆମେ ତିନି ଜଣ। ଆଉ ଇଟା ଆସୁଛୁ। ଗଲା ବେଲେ ଚେହେରାର ଗ୍ଲୋ ଗୁଟେ ଅଲଗା ଥିଲା, ଆଉ ତାର୍ ପଛେ କାମ୍ ସାରିକରି ରିଟର୍ନ ଆଇଲା ବେଲେ ପୁରା ଚେହେରା କେନ୍ତା ହେଇଯାଇଛେ ଦେଖୁନ୍। ଏଥିରୁ ଜନା ପଡୁଛେ ଯେ କେତେ ଟାଇମ୍ ପରେ ଆମର୍ କାମ୍ ସଇଲା। ଆଉ ଇଟା ଫେର୍ ଆଉ ଥରେ ରିଟର୍ନ ଆସ୍ଲା ବେଲେ ସୁଟ୍ କରୁଛୁଁ। ତ ତାକର୍ କାମ୍ ବି ଥିଲା, ସେଥିର୍ଲାଗି ଆସିଛନ୍ ଦିଦି ଆଉ ଭାଉଜ ମାନେ। ମୋର୍ ବି କାମ୍ ଥିଲା, ଆମେ ଯାଇଥିଲୁ। ଇଟା ଫେର୍ ଆସ୍ଲୁ। ଇଟା ଗୁଟେ ଜାଗା, ଇଟା ହଉଛେ ପିତାପାଲି ଛକ୍, ଇଟା ଖୋର୍ଦ୍ଧା ରାସ୍ତା। ଖୋର୍ଦ୍ଧା ରାସ୍ତାରେ ଇନେ ଫେର୍ ଅଟକିଛୁ। ଇନୁ ଫେର୍ ଆଉ ଗୋଟେ ଅଟୋ ଧର୍ମୁ ୟା ମୋ ବସ୍ ଧର୍ମୁ। ତ ଇ ଛକେ ଇଟା ଠିଆ ହେଇଛୁ ଆଉ ଅଟୋର ଅପେକ୍ଷାରେ ପୁରା ବୋର୍ ହେଇଯାଉଛୁ। ଫେର୍ ପାଇଲୁ, ଅଟୋ ଆସ୍ଲା, ଫେର୍ ବସି ପଡ଼ଲୁ ଆମେ। ଆଉ ପୁରା ନା ଏତ୍କି ବେଲେ ଇଟା ବାଜିଥିଲା, ଆକ୍ଚୁଆଲି 4 ୟା 5 ବାଜିଥିଲା ନ, ତ ପୁରା ଅଟୋରେ ବସ୍ଲା ବେଲେ ନା ବହୁତ ଟାୟାର୍ଡ଼ ଲାଗୁଥିଲା, ନିଦ୍ ବି ଲାଗି ଯାଉଥିଲା। ଆମେ ସକାଲୁ ଯାଇଥିଲୁ 10ଟା ବେଲେ, ଆଉ ସାଡ଼ୁ ରିଟର୍ନ ଆସୁଛୁ ଇଟା 4ଟା ପ୍ଲସ୍ ହେଇଯାଇଥିବା। ଆଉ ଆସ୍ଲୁ ଇଟା ଫେର୍। ତାରପରେ ଇଟା ନେକ୍ସଟ ଡେ ଫେର୍ ଯାଉଛୁ ଆମେ ସେଇ ଜାଗାକେ ଏକା। ଦେଖୁନ୍, ଇଟା ବସ୍ରେ ଯାଉଛୁ, ଆଉ ଆମର୍ ଘର୍ ପାଖକୁ ବସ୍ରେ ଯାଉଛୁ। ଆଉ ଇଟା ମୋର୍ ଭାଉଜ ଘର୍ ସାଙ୍ଗେ ବସିଛେଁ ମୁଇଁ। ଆଉ ବହୁତ ଏନ୍ଜୟ କରି କରି ଯାଉଛୁଁ, ବହୁତ ଖୁସ୍ ଲାଗ୍ସି। କେତେ ଦିନ ପରେ ଆଏସନ୍ ଘାଏ ଭାଉଜ ଆଉ ମୋର୍ ଦିଦି ଘର, ଭଲ୍ ଲାଗ୍ସି। ଇଟା ଫେର୍ ସେଇ ଏକା ପିତାପାଲି ଛକ୍ରେ ଅଛୁ। ଇନୁ ଆଉ ଗୋଟେ ଅଟୋ ଧର୍ମୁ ଆଉ ଯିମୁ ଛତାବର। ଦେଖୁନ୍, ଇଟା ପହଞ୍ଚି ଗଲୁନୁ ସେନ୍କେ, ଆମର୍ ଡେଷ୍ଟିନିକେ। ଆଉ ସେନେ ଇଟା ଆମର୍ କାମ୍ ବି ସରିଗଲାନ, ଯେନ୍ କାମ୍ ଲାଗି ଯାଇଛୁଁ, କାମ୍ ସରିଲା। କାମ୍ ସରିକରି ଇଟା ଆମେ ବାହାରୁଛୁଁ। ବାହାରଲା ପରେ ଇଟା ବାହାରେ ଇଟା ଟିକେ ମୁଇଁ, ଆଜି ଆକ୍ଚୁଆଲି ଲାଷ୍ଟ ଦିନ ଥିଲା, ଆଜି ଲାଷ୍ଟ ଡେ। ତ ସେ ଜାଗାକେ ମୁଇଁ ଭିଡ଼ିଓ ଟିକେ କରୁଛେଁ। ବହୁତ ସୁନ୍ଦର ଜାଗା, ବହୁତ ମତଲବ କି ଫୁଲ୍ ଗଛ୍ ମାନକେ ଲଗା ହେଇଛେ। ଆଉ ଇଟା ଦେଖୁନ୍, ଆମର୍ ଦୁଇଟା ଭଉଣୀ, ଆଉ ସେମାନେ ବି ଆସିଥିଲେ। ବହୁତ ଭଲ୍ ଲାଗଲା ତାକର୍ ସାଙ୍ଗେ ମିଶିକରି। ଦିଦିର ଭିଡ଼ିଓରେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଆଉ କମେଣ୍ଟ ବି କରବ ଆଉ ବହୁତ ସାରା ପ୍ୟାର ଦେବ। ଓକେ। ତ ସେଟା ଆମର୍ ଦୁଇଟା ବହେନ୍, ବହୁତ ଭଲ୍, ମତେ ସବସ୍କ୍ରାଇବ୍ ବି କରିଛନ୍, ଭିଡ଼ିଓ ବି ଦେଖସନ୍, ଆଉ ତାକର୍ ସାଙ୍ଗେ ମିଶିକରି ବହୁତ ଭଲ୍ ଲାଗଲା। ଆଉ ଏବେ ତାକର୍ ଭିଡ଼ିଓ, ଏଇଟା ଭିଡ଼ିଓରେ ଦେଖଲାକେ ବି ତାଙ୍କୁ ବହୁତ ସୁର୍ ପଡ଼ି ଯାଉଛି। ଆଉ ତାକର୍ ସାଙ୍ଗେ ମିଶିକରି ସେମାନେ ବି ଆକ୍ଚୁଆଲି ଯାଉଛନ୍ ରିଟର୍ନ ତାକର୍ ଘରକେ। ଆଉ ଏଇଟା ସେ ବିଲ୍ଡିଂକେ ପୁରା ଭିଡ଼ିଓ କରୁଛେଁ। ବହୁତ ସୁନ୍ଦର ଜାଗା, ବହୁତ ଭଲ୍ ଲାଗ୍ସି। ତ ତାକର୍ ସାଙ୍ଗେ ମିଶଲା ପରେ ଆମେ ବି ଏଇଟା ବାହାରୁଛୁଁ। ଚାଲି ଚାଲି କେତେ ଦୂର ଆସ୍ମୁ, ଆଉ ତାପରେ ଅଟୋ ବସିକରି ଆସ୍ବାକେ ପଡ଼ବା। ତ ଆମେ ଏଇଟା ତାକୁ ବାଏ ବାଏ କଲୁ। ତାକର୍ ବି ଅଟୋ ଆସ୍ବା, ସେମାନେ ବି ରହିବେ ଅଟୋରେ ଯିବାର୍ ଲାଗି, ଆଉ ଆମେ ବି ବାହାରି ପଡ଼ମୁ। ଇଟା ଆମେ ଗେଟ୍ ବାହାରକେ ବାହାରଲୁ, ଆଉ ଆମେ ତିନି ଜଣ ଇଟା ଚାଲି ଚାଲି ଆସୁଛୁଁ। ଇଟା ରୋଡ଼ରୁ ଏନ୍ତା ଦେଖା ଯାଉଛେ ସେ ଜାଗା, ୟୁନିଭର୍ସିଟିଟା। ଆଉ ଇଟା ଚାଲି ଚାଲି ଟିକେ ଦୂର ଆସ୍ମୁ, ତାର୍ ପଛେ ସେନେ ଅଟୋ ମିଲବା, ଅଟୋରେ ବସିକରି ଆମେ ଆସ୍ବାର୍ ଲାଗି। ଆଉ ଭଲ୍ ଲାଗୁଥିଲା, ଆଉ ପାଗ ବି ବହୁତ ସୁନ୍ଦର ଥିଲା, ଖରା ନାଇଁ କି ବର୍ଷା ନାଇଁ। ଆଉ ଚାଲି ଚାଲି ଟିକେ ଯିମା ବୋଲି ଆମେ କଥା ହେଲୁ, ଆଉ ମସ୍ତ ଏନ୍ଜୟ କରି କରି, କଥା ହେଇ ହେଇ, ମସ୍ତି ମଜା କରି କରି ଆମେ ତିନି ଜଣ ବାହାରି ପଡ଼ଲୁ। ଦେଖୁନ୍, ଯାଉଛନ୍ ସେମାନେ ଦୁଇ ଜଣ ଆଗେ ଆଗେ, ମୁଇଁ ଇଆଡ଼େ ଭିଡ଼ିଓ କରି କରି ପଛେ ପଛେ ଯାଉଛେଁ। ଆଉ ବହୁତ ବହୁତ ମଜା ଲାଗ୍ସି, ବହୁତ ଏନ୍ଜୟ କରସୁଁ ଆମେ ତିନି ଜଣ। ତାର୍ ପଛେ ଏବେ ଏଟା ଛକରେ ଠିଆ ହେଇଛୁଁ। ଇ ଛକରେ ଅଟୋକେ ଅପେକ୍ଷା କରିଛୁଁ, ଅଟୋ ଆସ୍ବା। ଇନେ ଆକ୍ଚୁଆଲି ହେଦିନ ନା ବହୁତ ଟାଇମ୍ ତକ୍ ଅଟୋ ନାଇଁ ଆସ୍ଲା, ତ ଆମେ ବହୁତ ଟାଇମ୍ ହେନେ ଛିଡ଼ା ହେଲୁ। ଆଉ ବହୁତ ଟାଇମ୍ ପୁରା ବୋର୍ ହେଇଗଲୁ, ବସବା ଜାଗା ବି କିଛି ନାଇଁନ, ଠିଆ ହେଇ ହେଇ। ଆଉ ବହୁତ ଟାଇମ୍ ପରେ ଅଟୋ ଆସ୍ଲା, ହଁ, ଅଟୋ ଆସିଗଲା। ତାର୍ ପରେ ଅଟୋରେ ଆସ୍ଲୁ, ମୁଇଁ ଭିଡ଼ିଓ ନାଇଁ କରି। ତାର୍ ପଛେ ଆମର୍ ଇଟା ଆମର୍ କଲୋନୀକେ ଏଣ୍ଟ୍ରି କଲା ପରେ ଆମର୍ ପାଖାପାଖି ବହୁତ ସାରା ପାର୍କ ଅଛି, ତ ସେ ପାର୍କକେ ଗଲୁ। ଆଉ ଇଟା ଭାଉଜ ଦିଦି ମାନେ ସମସ୍ତେ ଟିକେ ପାର୍କରେ ଏନ୍ଜୟ କରୁଛନ୍, ଆଉ ମୁଇଁ ବି କରୁଥିଲି। ଆଉ ଇଟା ମୁଇଁ ଭିଡ଼ିଓ କରୁଛେଁ। ଆଉ ସେ ଦୁହି ଜଣ ଚଲେଇଛନ୍, ତାକର୍ ଝୁଲା ଝୁଲୁଛନ୍, ଖେଲୁଛନ୍, ହସି ମଜାକ୍ ଚାଲିଛେ। ତ ସାଙ୍ଗମାନେ, ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ସେୟାର କରବେ। ଆଉ କେନ୍ତା ଲାଗଲା ଯେ କମେଣ୍ଟ କରିକି ନିହାତି ଜଣାବେ। ଆଉ ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍ ମତେ ସପୋର୍ଟ କରବେ।